Hello friends, welcome to my mini vlog. ଆଜି ମୁଇଁ ନୂଆ ସାଇଟ୍‌କେ ଆସିଛେଁ। ଦେଖମା ଚାଲୁନ୍, ଆଜିର କାମ୍ କାଣା ଅଛି। ଦେଖି ପାରୁଥିବେ, ଆଜିର କାମ୍ ଅଛି, ନାଲି ଜୁଡ଼ବାର ଅଛି। ଆଜିର କାମ୍ ତ କମ୍ପ୍ଲିଟ୍ ହେଇସାରଲାନ। ସକାଲୁ ଭିଡ଼ିଓ ଟିକେ ବନେଇ ନି ପାରଲି, ହେଥିର ଲାଗି ଇହାନୁ ଇଟା କାମ୍ ସାରିକରି ଭିଡ଼ିଓଟେ ବନଉଛେଁ। ଦେଖି ପାରୁଥିବେ, ଆଜି ଆମେ ଚାରଟା ନାଲି ଜୁଡ଼ଲୁ। ଦେଖି ପାରୁଥିବେ, ଇ ସାଇଡ୍ ଗୁଟେ ନାଲି ଅଛେ, ଲମ୍ହା ନାଲି ଗୁଟେ ଅଛେ, ଦେଖି ପାରୁଥିବେ ହେଟା। ଆର୍ ଏ ଛୋଟ୍ ଛୋଟ୍‌ଟା ଯୁଡ଼େ ଜୁଡ଼ିଛୁଁ। ଆଜି ଆମେ ଅଛୁଁ ମିସ୍ତ୍ରୀ ଦୁଇ ଜଣ, ଲେବରଟେ ଅଛନ୍। ଆଜିରର୍ କାମ୍ ଏତ୍କି। ଆଜିରର୍ କାମ୍ ଭଲ୍ ଲାଗଲା ବେଲେ ଲାଇକ୍‌ଟେ, ସେୟାରଟେ, କମେଣ୍ଟଟେ କରି ପକାବେ। ଆଉ ଭିଡ଼ିଓକେ ନ୍ୟୁ ଆସିଛନ୍ ବେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ପାଖେ ବେଲ୍ ଆଇକନ୍‌ଟେ ଥିବା, ବଜେଇ ଦେବେ।